ଜୟ ଜଗନ୍ନାଥ ସାଙ୍ଗମାନେ, ମୋର୍ ମିନି ବ୍ଲଗରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ମୁଇଁ ବନ୍ଦିତା ନାୟକ ବହୁତ ଭଲରେ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଏଇଟା ଆମର ଗାଁରେ ଚାଲିଛି, କୃଷ୍ଣ ଲୀଳାର ଲାଷ୍ଟ ଦିନ ଏଇଟା କଂସା ପୋଡ଼ି ହଉଛେ। ତ କଂସା ପୋଡ଼ିର ଲାଗି ଆମେ କୃଷ୍ଣ ବଲରାମକେ ଗାଁରେ ସମସ୍ତଙ୍କ ଘରେ ମା ଭଉଣୀମାନେ ବନ୍ଦାପନା କରିକିନା କୃଷ୍ଣ ବଲରାମକେ ଆମେ ବିଦାୟ କର୍ମୁ। ଆଉ ତାଙ୍କେ ବିଦାୟ ଆମର ଗାଁର ବଜାର ପଡ଼ା, ଯେନ୍ଟା କି ଆମେ ମଥୁରା ବି ଯାଇ ସେଟା, ସେନ କଂସର ପୁତଲା କରାହେଇଛି। ଏଇଟା ମୁଇଁ ବନ୍ଦାପନା କରୁଛେଁ ଆଉ ମୋର୍ ହଜବେଣ୍ଡ ବହୁତ ସୁନ୍ଦର କିନା ନାଚ କରୁଛନ୍। ଦେଖ, କୃଷ୍ଣ ବଲରାମ କେତେ ସୁନ୍ଦର ଦିଶଛନ୍, ତାଙ୍କ ରଥରେ ବସିଛନ୍। ରଥରେ ବସିକିନା ଆମେ ଗାଁ ପରିକ୍ରମା କରସୁଁ। ଆଉ ଏଇଟା ଢୋଲ କୀର୍ତ୍ତନ ବଜେଇକିନା ଗାଁନେ ଭଜନ ସବୁ କରିକିନା ନାଚ ଗୀତ କରିକିନା ଆମେ ସେ ଜାଗାକେ ଯାଏସୁଁ, ଯେନ୍ ଜାଗା ବଜାର ପଡ଼ିଆ ନା ଯେନ୍ ଜାଗାନେ କି କୃଷ୍ଣ ଭଗବାନ ତାଙ୍କର କଂସ ସାଙ୍ଗରେ ଯୁଦ୍ଧ କରବେ। ତ ଦେଖ ଚାଲ। ବହୁତ ସୁନ୍ଦର ସୁନ୍ଦର ଭଜନ କରିକିନା ଦେଖ ଆମେ ସମସ୍ତେ ଯାଉଛୁଁ। ଆଉ ଗାଁ ପରିକ୍ରମା କରତେ କରତେ ସନ୍ଧ୍ୟା ହେଇଯାଏସି। ତ ଇନ କୃଷ୍ଣ ବଳରାମ ତାଙ୍କ ରଥ ସବାରିରେ ବସିକିନା ସିଏ ଯାଉଛନ୍ ମଥୁରାପୁରକେ। ଆଉ ଏଇଟା ହେନେ ଆମର କଂସ ମହାରାଜ ତାଙ୍କର ସୈନ୍ୟଗଣ, ଏଇଟା ହେଲା କଂସ ମହାରାଜର ପୁତଲା। ଆଉ ଇନ ଯେନ୍ ଏତେ ଲୋକ୍ ଜମିଛନ୍, ଇ ପାଖେ କଂସ ମହାରାଜ ଆଉ କୃଷ୍ଣ ବଳରାମଙ୍କର ମଲ୍ଲ ଯୁଦ୍ଧ ଚାଲସି। ତ ଏଇଟା ଦେଖବାର୍ ଲାଗି ବହୁତ ଭିଡ଼ ହେଇଛନ୍ ଦେଖ ଲୋକମାନେ। ଆଉ ଇନ ଆମେ ବି ଅଛୁ, ବହୁତ ବଢ଼ିଆ ଲାଗ୍ସି ଇ ଜାଗା। ଆଉ ଲାଷ୍ଟକେ କଂସ ମହାରାଜକେ କୃଷ୍ଣ ବଳରାମ ବଧ କରସନ୍। ଆଉ ବଧ କରି ସାରଲା ପରେ ସେନ କଂସ ମହାରାଜର ପୁତଲାକେ ଦହନ କରାଯାଏସି। ତ କେନ୍ତା କରି କରାଯାଉଛେ ସବୁ ଭିଡିଓ ମାଧ୍ୟମରେ ଦେଖ। ଆଉ ଏ ଭିଡିଓ ସ୍କିପ୍ ନାଇଁ କରବେ, ଲାଷ୍ଟ ଯାଏ ଦେଖିଲେ ଆପଣ ମଜା ପାଇପାରବେ। ତ ଇନ କଂସ ମହାରାଜକେ ଦେଖ ଲାଗ ବିନ୍ଧା ଚାଲିଛେ। ଏଇଟା ହେଲା ଧନୁଷ, ତାର ମାନେ ଏନ୍ତି ଫଟକା ଲଗେଇକିନା ସେନ କରାଯାଇଛେ। ସମସ୍ତେ ବୋଲ ହରି ବୋଲ। ଆଉ ଇନ କଂସ ମହାରାଜର ଦହନ ହେଇଗଲା। ଆଉ ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି, ବହୁତ ସାରା ଫଟକା ବି ଲଗାଯାଇଛି। ସମାପ୍ତ ହେଇଗଲା, ଲାଷ୍ଟ ଦିନ ହେଇଗଲା। ଆଉ ରାତିରେ ନେଇକେ ଏନ୍ତି ନାଟ କରାଯିବା, ନାଟର ପ୍ରୋଗ୍ରାମ ବି ରଖା ହେଇଛେ। ଆଉ ବହୁତ ବଢ଼ିଆ ସେ ଆଜି ଦିନଟେ କଟିଗଲା। ବାକି ପୁରା ମାସ ଏବେ ଯେତେ ଯେନ୍ ମାସଟା ଯେନ୍ ପୁରାଣ ଚାଲିଥିଲା, ଇ କୃଷ୍ଣ ଲୀଳା ଚାଲିଥିଲା, ଗାଁ ପୁରା ଖାଲି ଖାଲି ଲାଗିଯିବା। ଆଉ ପୁରା ସତେ ଯେନ୍ତି ପ୍ରାଣ ବିନା ଯେନ୍ତା ଶରୀର ଥିସି ତ ହେନ୍ତା ଏକା ଲାଗିଯିବା, ପୁରା ଛିନା ଛିନା ଖାଲି ଖାଲି ଲାଗିଯିବା। ଆଉ ଇ ବର୍ଷକେ ଆର୍ ଆସବାର ବର୍ଷକେ ଆର୍ ସେ ଅପେକ୍ଷାରେ ରହବା କାଜେ ଏକା ପଡ଼ବା। ତ ବହୁତ ବଢ଼ିଆ ମଜା କନୁ ଆମେ, ବହୁତ ବଢ଼ିଆ ଲାଗଲା। ଆଉ ଇଟା କଂସା ପୋଡ଼ି ବହୁତ ଦୂର ପତେ ଲୋକ୍ ପୁରା ବହୁତ ଭିଡ଼, ବହୁତ ପୁରା ଲୋକ୍ ଜାକ ଜମକରେ ଲୋକ୍ ଥିଲେ। ତ ଦେଖ, ଆଜିର ଭିଡିଓ ଏନ୍ତା କିଛି ଥିଲା। ତ ଯାହା ଯାହାକେ ପ୍ଲିଜ ଇ ଭିଡିଓ ବହୁତ ଭଲ ଲାଗୁଛେ ବେଲେ ଗୋଟେ ଲାଇକ୍, ସେୟାର, ସବସ୍କ୍ରାଇବ ସିଓର କରିଦେବେ। ମିଲମା ଗୋଟେ ନେକ୍ସଟ ଭିଡିଓରେ, ସେ ପତେ ଟାଟା, ବାଏ ବାଏ।